ମାଫ କରବେ, ଆଜିର ଭିଡିଓଟା ଟିକେ ଅଡ୍ ହେଇପାରେ। ଜଣେ ଗୁଟେ ଜିନିଷ ଉପରେ ନି ଜାନିକରି, ନି ଶୁନିକରି କହିଦେବାଟା, ଡାଇରେକ୍ଟ କହିଦେବାଟା ଗୁଟେ ମୁରୁଖନୁ ବି ଆଉ ହୀନ କରିଦେସି ଲୋକକେ। ଆପଣ ଯେତେ ବି ପାଠ ପଢ଼ିଛନ୍, ଯେତେ ବି ଜ୍ଞାନୀ ହେଇଥୁନ୍, ଯେତେ ବି ଏଜୁକେଟେଡ୍ ହେଇଥୁନ୍, ଯଦି ଆପଣ ନି ଜାନିକରି ଫଟକନା କହିଦେଇ ପାରୁଛନ୍ କଥାଟେ, ତ ଆପଣ ଗୁଟେ ମୁରୁଖନୁ ବି ହୀନ ଆନ୍। ଜୁହାର, ମୁଇଁ ନିବେଶ ପାଣିଗ୍ରାହୀ ଆପଣମାନକୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ମୋର୍ ସମିଆକେ। ଇ କଥା ଆପଣକେ ଅଡ୍ ଲାଗଲେ ବି ଆଜ୍ଞା, ଇ କଥା ଏକା ଠିକ୍ ହେ। ଯଦି ଆପଣ ଗୁଟେ ଜିନିଷ ଉପରେ ନି ଜାନିକି, ନି ଶୁନିକି ତାହାର ଉପରେ ଯଦି ଫଟାକ୍ କି କହିପାରୁଛନ୍, ତ ଆପଣ ଗୁଟେ ବହୁତ ମୁରୁଖ ଲୋକନୁ ବି ଆଉ ହୀନ। ଏବେ ଆମର ସମ୍ବଲପୁରୀ ଏରିଆରେ ମାହୋଲ ଯେନ୍ତା ଅଛେ, ଯୋଗେଶ ଜୋଜୋ, ଯୋଗେଶ ଜୋଜୋ ନାଁରେ କାଣା ହେଇଛେ, କାଣା ନି, ଆମେ ନି ଜାନି। ବାକି ତାହାକେ ଆମେ ଗୁଟେ ଫଟ୍ କରି କମେଣ୍ଟଟେ ମାରି ଦେଇ ପାରୁଛୁଁ କି ତୁଇ ଏନ୍ତା ହେ, ତୁଇ ଚୋର ହେ, ତୁଇ ବଦମାସ ହେ। ଆମେ ଡାଇରେକ୍ଟ କହି ଦେଇ ପାରୁଛୁଁ, ବାକି ଜାନବା ଲାଗି ଟ୍ରାଏ ନି କରବା କି ତାର ପଛୁଆଡ଼େ ହେଇଛେ କାଣା। ଆଜ୍ଞା, ସେ ଗୁଟେ ଏତ୍କି ଆମର ଏରିଆର ଗୁଟେ ଟପ୍ 1 କଲାକାର ବଏଲେ କମ୍ ନି ହୁଏ। ସେ ବି ଜାନିଛେ, ଯେନ୍ ଯାହାକେ ଲୋକମାନେ ଉପରକେ ନେଇଛନ୍, ସେଇ ଲୋକ ସାଙ୍ଗେ ସେ କେବେ ଏନ୍ତା କରି ନି ପାରେ। ଟପ୍ 1 କଲାକାର ସେ ଆଜ୍ଞା। ଆମେ ଟିକେ ହେଲେ ବୁଝବାର୍କେ ଚେଷ୍ଟା କରୁ କି ତାର୍ ଲାଇଫରେ ଆକ୍ଚୁଆଲିରେ ହଉଛେ କାଣା। ଯଦି ସେ ତାର୍ ୟୁଟ୍ୟୁବ୍ ହ୍ୟାକ୍ ହେଲା, ତାହାକେ କିଡନାପ୍ କଲେ, ଜାଣା ବି ହେଲା, ତାହାକେ ଆମେ ବୁଝବାର୍ ଲାଗି ଟ୍ରାଏ କର୍ମା। ଆଜ୍ଞା, ମୁଇଁ ତାର୍ ସପୋର୍ଟ ନି ନେବାର୍, ମାଫି ମାଗୁମି, ତାର୍ ସପୋର୍ଟ ନି ନେବାର୍। ମୁଇଁ ଯେନ୍ଟା ସତ୍ ହେ, ସେଇଟା ମୁଇଁ ବତାବାର୍ ଲାଗି ଚେଷ୍ଟା କରୁଛେଁ। ମାଫ କରବେ ଆଜ୍ଞା, ମୋର୍ ଇଣ୍ଟେନସନ୍ ଇଟା ନିସେ କି ମୁଇଁ କାହାକେ ଦୁଃଖ ଦେମି। ମୁଇଁ ଖାଲି ବୁଝାବାର୍ ଲାଗି ଚେଷ୍ଟା କରୁଛେଁ ଆଜ୍ଞା, ଯେ କି ଆକ୍ଚୁଆଲିରେ ଯେନ୍ କଥା ହେବାର୍ କଥା, ସେଇ କଥା ହେଲେ ବହୁତ ଖୁସ୍ ଲାଗ୍ବା ଆଜ୍ଞା। ଆପଣ କହୁନ୍, ଯଦି ଆପଣ ରାଇଟ୍ରେ ଅଛନ୍, ତ ଆପଣଙ୍କର କଥାର ଦମ୍ ରହବା। ଆଉ ଯଦି ଆପଣ ଭୁଲ ଅଛନ୍, କାହାନୁ ଶୁନିକରି ଆପଣ କହି ଦଉଛନ୍, ଯଦି ସେଇ ଜିନିଷଟା ଭୁଲ ବାହାରିଗଲା, ଆପଣଙ୍କର ଚପଲ ଆପଣଙ୍କର ଗାଲେ ବାଇଲା ଲେଖେ ଲାଗ୍ବା ଆଜ୍ଞା। ଏଇ ଜିନିଷଟା ଟିକେ ଧ୍ୟାନ ଦେବେ। ଆଉ କିଛି କହେଲା ପରେ, କିଛି କହେଲା ଆଗରୁ ଆପଣକେ କିଛି ଭାବି କରି କହବାର୍ ଅଛେ। ଯଦି ଆପଣ କିଛି କହୁଛନ୍, ତାର ଆଗରୁ ଆପଣକେ କିଛି ଭାବି କରି କହବାର୍ ଅଛେ, ନାଇହେଲେ ଆପଣଙ୍କର ଚପଲ ଆପଣଙ୍କର ଗାଲ ହେଇଯିବା। ଇ କଥା ଉପରେ ଧ୍ୟାନ ଦେବେ। ପହେଲା ଆମେ ସେଇ ଜିନିଷକେ ଜାନବାର୍ ଲାଗି ଟ୍ରାଏ କରୁଁ, ଆମେ ନି ଜାନିକରି କହି ନି ଦେଇପାରୁଁ। ଆମର୍ କହବାର୍ ହକ୍ ଅଛେ, ଆମର୍ କହବାର୍ ଅଧିକାର ଅଛେ। ଆଜ୍ଞା, ସତ୍ କଥା କେବେ ଲୁକି ନି ରହେ। ଯଦି ସେହି ଯଦି ସତେ ଏନ୍ତା କରିଛନ୍, ତ ସତ୍ କଥା ଦିନେ ନା ଦିନେ ସିଓର ବାହାରକେ ଆସବା। ଏତ୍କି ହରବରାବାର୍ ନିନ। ବାକି ଇହାଦେ ଟାଇମ୍ରେ ଆମକେ କରବାର୍ ଅଛେ, ତାଙ୍କର୍ ବାବଦରେ ଜାନବାର୍ ଅଛେ, ରିଏଲିଟି କାଣା, ସତ୍ କାଣା, ସେଇ ଜିନିଷ୍ ଜାନବାର୍ ଅଛେ। ଆଉ ଆମକେ ଇହାଦେ ତାହାକୁ ଲାତ୍ ମାରବାର୍ ନିନ, ତାଙ୍କର୍ ସାଙ୍ଗେ ଠିଆ ହେବାର୍ ଅଛେ। ସବକେ ଅନୁରୋଧ ଆଜ୍ଞା, ନି ଜାନିକରି କାହାକେ କିଛି କହି ନି ଦଉନ୍। ଆମର୍ ସୋସିଆଲ ମିଡିଆରେ ଆଜ୍ଞା ତାର୍ ବାବଦରେ ବହୁତ ପୋଷ୍ଟ ହଉଛେ, 100%ରୁ 90% ଆଜ୍ଞା ତାର୍ ବ୍ୟାଡ୍ କମେଣ୍ଟ ମାନେ ଆସୁଛେ କି ଇଏ ସୁଇସାଇଡ୍ କରିଦେବାର କଥା, ଏଟାକେ ମାରିଦେବାର କଥା, ଏଟାକେ ମାର୍ ଦରକାର, ଏଟାକେ ଇଟା ଦରକାର। ଆଉ ଗୁଟେ ମିମର ଆଜ୍ଞା ମୁଇଁ ପୋଷ୍ଟ ଦେଖିଥିଲି, ସେ କହିଛେ କି ଯୋଗେଶ ଜୋଜୋକେ ଆୱାର୍ଡ ମିଲଲା, ମିଛ୍ କହବାର୍ ଆୱାର୍ଡ ମିଲଲା। ଆଜ୍ଞା, ତାର୍ ବାବଦରେ ପହଲା ଜାନୁନ୍। ତାର୍ ବାବଦରେ ନିସେ, ଆପଣଙ୍କ ଲାଇଫରେ ଯେତ୍କି ଏନ୍ତା କଥା ହଉଛି, ଜଣେକେ ନି ଜାନିକରି ଫଟକନା କହି ନି ଦଉନ୍। ସେହି ବାବଦରେ ଆପଣ ଜାନୁନ୍, ଶୁନୁନ୍, ଆଉ କହୁନ୍। ତାର୍ ଦମ୍ ରହବା, ସେ କଥାର ଦମ୍ ରହବା। ଆଉ ମୁରୁଖ ଭଲିଆ, ଗୁଟେ ହୀନ ଭଲିଆ ଲୋକ୍ ଆଜ୍ଞା ଏନ୍ତା କଥା କହିପାରସି, ନି ଜାନିକରି ଆଜ୍ଞା ଦୁଇକେ ଚାର୍ କରିକରି କହିପାରସି। ଏ ପରେ ବି ଆସି, ବି ପରେ ସି ଆସି, ଆଜ୍ଞା ଆମେ ତ ଏରୁ ଡାଇରେକ୍ଟ ସିକେ ପଲଉଛୁଁ। ତ ଆମକେ ସିରିୟଲି ଯିବାର ଅଛେ କି କାଣା ହେଇଛେ ଆକ୍ଚୁଆଲିରେ, ସେହି ଜିନିଷ ଉପରକେ ଜାନବାର ଅଛେ, ଆଉ ଇ ଉପରେ କଥା କହବାର ଅଛେ। ତ ମୁଇଁ ମାଫ କରବେ ଆଜ୍ଞା, ମୁଇଁ କାହାର ସପୋର୍ଟରେ ନି କହବାର୍। ଇଟା ଆକ୍ଚୁଆଲିରେ ଆଜ୍ଞା ଗୁଟେ କଥା ହେ, ଯେନ୍ଟା କି ବହୁତ ଲୋକ୍ ନି ଜାନିକରି, ନି ଶୁନିକରି, ଇ ଟପିକ୍ ବୋଲି ନି ସେ, ବହୁତ ଟପିକ୍ ଉପରେ ହେନ୍ତା କହିଦେସନ୍। ଆରେ ଭାଇ, ତମେ ଯଦି ନି ଜାନି ସେଇ ଟପିକ୍ ଉପରେ ବେଲେ ନି କହବ, ଆଉ ଯଦି କହୁଛ, ତମେ ଗୁଟେ ମୁରୁଖନୁ ବି ଆଉ ହୀନ ଆଅ। ପହଲା ଆମେ ଜାନୁନ୍, ଆପଣକେ ଆଜ୍ଞା ମୁଇଁ ଅନୁରୋଧ କରି କହୁଛେଁ, ପହଲା ଆପଣ ଇ କଥା ଉପରେ ଜାନୁନ୍, ତାର୍ ପଛେ କାଣା ହେଇଛେ ସେଟାକେ ଟିକେ ଜାନୁନ୍। ତାପରେ ଆପଣ ଯଦି ଆସିକରି କମେଣ୍ଟ କରିଦେବେ, ହେତାକେ ଚପଲ ମାଲ୍ ଉଲାବାର କଥା ବେଲେ ବି ହଁ ବୋଲବେ ସବେ, ଆପଣଙ୍କର କଥା ଦମ୍ ରହବା। ନାଇଁ କି ଇଏ ସତ୍ କହୁଛେ, ତାହାକେ ଏନ୍ତା କରବାର ଅଧିକାର ନାଇନ। ସେ ଲୋକର ଫିଲିଙ୍ଗସ୍ ସାଙ୍ଗେ ଖେଲିଛେ। ସେଇ ଜିନିଷ୍ ଆଜ୍ଞା ନି ଜାନିକରି କହବାରଟା ଗୁଟେ ବହୁତ ବଡ଼ ପାପ୍ ହେ। ଆଜ୍ଞା, ଲାଷ୍ଟରେ ଏତ୍କି କହମି କି ଲାଇଫରେ ଯାହା ବି ହେଇଯାଉ, କେବେ ବି ଆମକେ ହାର ନି ମାନବାର ଅଛେ। ଯଦି ଆମେ ମନକେ ହରେଇ ଦେନା, ତ ଆମେ ହାରବାର ଆଗରୁ ଏକା ହାରିଯିମା। ତ ଇ ଜିନିଷ୍ ଉପରେ ମୁଇଁ ତାଙ୍କୁ କହବାର୍ ଲାଗି ଚାହେମି କି ହାର କେବେ ନି ମାନବାର୍ କଥା। ଆଉ ମୋର୍ କଥାକେ ଆଜ୍ଞା ଟିକେ ଧ୍ୟାନ ଦେବେ କି ଇ କଥାରେ ଆକ୍ଚୁଆଲିରେ ରାଇଟ୍ କେତେ ଆଉ ଭୁଲ କେତେ। ମୁଇଁ ବି ଯଦି ଭୁଲ କହୁଥିମି ବେଲେ ଆଜ୍ଞା ମୋର୍ କଥାକେ ଛାଡ଼ୁନ୍। ଆଁଖ୍ ନି ଦେଖଲା ଲୋକ୍। ଇ କଥା ଉପରେ ଧ୍ୟାନ ଦେବେ। ଜୁହାର।